ନମସ୍କାର ଦର୍ଶକ ବନ୍ଧୁ, ଆଜି ସମସ୍ତଙ୍କୁ ଶୁଭ ସକାଳ। ଆଉ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲରେ ଅଛୁ। ଆଉ କାଲି ଥିଲୁ ଇଟା ଆମର ଅତାବିରା ପାଖର କୁଲୁଣ୍ଡାରେ, ବହୁତ ବଢ଼ିଆ ପ୍ରୋଗ୍ରାମ ହେଲା, ସମସ୍ତେ ବହୁତ ଏନ୍ଜୟ କରିଛନ୍। ଆର୍ ଗଲା ବର୍ଷ ବି କଲାସି ଯାତ୍ରାରେ ଆସିଥିଲୁ ଇଟା କୁଲୁଣ୍ଡା, ଆଜି ବି ଇଟା କୁଲୁଣ୍ଡାରେ ଗଲା ରାତି ଥିଲା। ଆଉ ଇଟା ଯାଉଛୁ, ଇଟା ସେନୁ ସେ ଗାଁରୁ ଆସିକି ଇଟା ଅତାବିରା ତକ ପହଞ୍ଚିଲୁନ। ଆଉ ଆଜି ଅଛେ ଆମର ବିଏମପୁର ପାଖର ଝାରକୁମୁଡ଼ା ଗାଁରେ ଦିନ ବେଲି ପ୍ରୋଗ୍ରାମ ଅଛେ। ଆଉ ବିଏମପୁର ପାଖେ ଯେତେ ବି ଆମର ଦର୍ଶକ ବନ୍ଧୁ ମାନେ ଆମର ବିନ୍ଧ୍ୟବାସିନୀ ରୋଡକେ ଯେତେ ବି ଭଲ ପାଏସନ୍, ସମସ୍ତେ ଆସୁନ୍, ମୌଜ କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ବହୁତ ବଢ଼ିଆ ଲାଗ୍ବା ଦିନ ବେଲି ପ୍ରୋଗ୍ରାମ। ଆର୍ ଦେଖୁନ୍, ପାଖେ ମ୍ୟାନେଜର ଆଜ୍ଞା ଅଛନ୍, କାଣା କହେବେ ଯେ ଆମର ବିଏମପୁର ପାଖର ମ୍ୟାନେଜର ଆଜ୍ଞା। ଦେଖୁନ୍, ଚିହ୍ନି ଚୁହ୍ନା ପାରବେ ବେଲେ। ଆଉ ଲୁଚାବନ୍ଧର ଆମର ମ୍ୟାନେଜର ଆଜ୍ଞା କାଣା କହେବେ, ଟିକେ ଶୁଣୁନ୍, ତାଙ୍କର ଏରିଆର ଲୋକ କାଣା କହେବେ ଯେ। ନମସ୍କାର ଦର୍ଶକ ବନ୍ଧୁ, ଆର୍ ଇଟା ଆମେ ଯାଉଛୁଁ ଆଜି ଆମର ବିଏମପୁର ପାଖର ଝାରକୁମୁଡ଼ା ଗାଁକେ। ଆର୍ ବିଏମପୁର ତ ଆମର ବ୍ଲକ ଏଟା। ଆର୍ ଯେତ୍କି ଆଖେ ପାଖେ ଯେତ୍କି ଦର୍ଶକ ଅଛନ୍, ସମସ୍ତେ ଆସୁନ୍, ମଜା କର୍ମା, ମସ୍ତି କର୍ମା। ଆଜି ଆମର ପ୍ରୋଗ୍ରାମ ତ ଦିନ ବେଲିଆ ଅଛେ। ଆର୍ ସମସ୍ତେ ପହଞ୍ଚୁନ୍। ଡ୍ରାଇଭର କାଣା କହେବେ ପଛେ। ଜୟ ଜଗନ୍ନାଥ। ଆସୁନ୍ ସମସ୍ତେ ବଲ। ସମସ୍ତେ ଆସୁନ୍। ଆଜି ବିଏମପୁର ଆମର ଅକର ଗ୍ୟାରେଜ ଯେନ୍, ସେନେ ଦଣ୍ଡ ହେବା ଦିନର ବେଲା, ସବେ ପଲେଇ ଆସୁନ୍। ଆଉ ଦର୍ଶକ ବନ୍ଧୁ, ଆଉ ଦେଖୁନ୍, ପିଲାମାନେ ସବୁ ଅଛନ୍, ମୁଇଁ ଶୋଇବାର ତାଲି ସକାଳୁ ସକାଳୁ। ଆଉ ଦେଖୁନ୍, ଏ ସାଇଡ୍‌ରେ ଅଛନ୍ ଆମର ଶାନ୍ତନୁ ଦୂତୀ, ଯିଏକି ଆମର ବହୁତ କମେଡି କରସନ୍, ମଜା କରସନ୍, ମସ୍ତି କରସନ୍, ବଢ଼ିଆ ଅଡିଏନ୍ସକୁ ବହୁତ ଇମ୍ପ୍ରେସ୍ ବି କରସନ୍। ଆଉ ଦେଖୁନ୍, ଆମର ପ୍ରାଣବନ୍ଧୁ କୃଷ୍ଣ, ଯିଏକି ଆମର ଭଗବାନ ରୋଲ କରସନ୍, ଦେଖୁନ୍। ଆର୍ ଦେଖ, ଆମର ମଲମଲି ଟିଙ୍ଗାଲୁ ଢୁଲିଆ, ଉତ୍ପାତିଆ ଢୁଲିଆ କେନ୍ତା ପେରେ ପେରେ ଦେଖୁଛନ୍, ଦେଖ। ସବୁ ଅଛନ୍, ଦେଖୁନ୍। ଆଉ ପ୍ରାଣବନ୍ଧୁ ବାବୁ କାଣା କହେବେ, ଟିକେ ଶୁନୁନ୍। ଜୟ ସୀତାରାମ ଦର୍ଶକ ବନ୍ଧୁ, ଆଜି ଆମର ବୀରମହାରାଜପୁର ଝାରକୁମୁଡ଼ାରେ ଆମର ପ୍ରୋଗ୍ରାମ ଅଛେ, ଆର୍ ଦିନ ବେଲେ ଅଛେ ପ୍ରୋଗ୍ରାମ। ଆର୍ ଆସୁନ୍ ଦେଖମା, ଏନ୍ଜୟ କର୍ମା, ଆର୍ ଦଣ୍ଡ ମଜା ମଜଲିସ୍ କର୍ମା। ଦିନ ବେଲେ ବି ମଜା ମଜଲିସ୍ କର୍ମା, ରାତି ଯେନ୍ତା ହେସି ଦିନ ବେଲେ ବି ହେନ୍ତା ହେବା। ହେଲେ କେନ୍ତା କେନ୍ତା ଗୀତ୍ ମାନେ ତାମାନେ ହେବା, ଟିକେ ଦେଖୁନ୍, ଗୀତ୍ ପଦେ ଗାଇ ଦଉଛେଁ। ବାବୁରେ ଢୁଲିଆ। ହଏ, ହଏ। କେନ୍ତା ଆସ୍ବା? କେନ୍ତା ହେବା? ହାଁ? ହଏ, ହଏ। ବାବୁ। ଆରେ ଯମୁନା ଘାଟ ମୁଇଁ ଦେଖିଲି ଜନକେ, ଆରେ କେ ଦେବା ତାକେ ଆନି? ହଏ, ହଏ। ଆଗୋ ରାନୀ, ମୋର ଦୂତୀ ସଜନୀ। ଆମର ଦୂତୀକେ ଟିକେ ଦେଖିଦଉନ୍। ତାର ବିନା ଝୁମରା ନାଇଁ ଗୋ, ନାଇଁ ରୁଚେ ନୁନ୍ ପାନି। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ଯମୁନା ଘାଟ ମୁଇଁ ଦେଖିଲି ଜନକେ, କେ ଦେବା ତାକେ ଆନି? ଆଗୋ ରାନୀ, ମୋର ଦୂତୀ ସଜନୀ, ତାର ବିନା ଝୁମରା ନାଇଁ ଗୋ, ନାଇଁ ରୁଚେ ନୁନ୍ ପାନି। ଠିକ୍ ଅଛେ ଆଜ୍ଞା ମାନେ, ଆସୁନ୍, ବଢ଼ିଆ ବଢ଼ିଆ ଗୀତ୍ ମାନେ ହେବା। ଆମର ନୂଆ ଢୁଲିଆକେ ଦେଖୁନ୍। ଆର୍ ବଢ଼ିଆ ବଢ଼ିଆ ତାମାନେ ସୋର ଗୀତ୍ ମାନେ ଆସୁଛେ। ଆର୍ ଦଣ୍ଡ ପୁରା ବହୁତ ବଢ଼ିଆ ମଜା ଲାଗୁଛେ। ଆସୁନ୍, ଦଣ୍ଡକେ ଏନ୍ଜୟ କର୍ମା। ଆର୍ ଆମର ନୂଆ ଢୁଲିଆ ଏଟା ଗୁଟେ ଆମର ଦେଖୁନ୍, ଆମର ଢୁଲିଆ ଏଟା ମର୍ଦଲ ବଜାଉଛନ୍। କେନ୍ତା ଅଛନ୍ ଟିକେ କହିଦଉନ୍। ପାର୍ଟି କେନ୍ତା ଅଛନ୍ ଟିକେ କହିଦଉନ୍ ଆଜ୍ଞା। ପାର୍ଟି ଆମର କେନ୍ତା ଅଛନ୍? ଜୁହାର ଦର୍ଶକ ଆଜ୍ଞା, ଆମର ବିଏମପୁର ଏରିଆକେ ଆସୁନ୍, ଆମର ଝାରକୁମୁଡ଼ାରେ ପ୍ରୋଗ୍ରାମ ହେବା। ଏ ବର୍ଷର ସୁପର ତାମାନେ ସୃଷ୍ଟିଦାର ନାଟକ, ଆମର ତାମାନେ ଦଣ୍ଡ ନୃତ୍ୟ। ଆସୁନ୍ ଦେଖବା। ଆର୍ କାଣା କହେମି ଆଜ୍ଞା, ମୁଇଁ ଯେତ୍କି କହୁଛେଁ ହେତ୍କି ନ। ଆର୍ ଆସୁନ୍ ଯେ ମଜା ମଜଲିସ୍ କର୍ମା। ଭଲ୍ ହେବା। ଠିକ୍ ଅଛେ ଆଜ୍ଞା, ଦର୍ଶକ ମାନଙ୍କୁ ମୁଇଁ ବହୁତ ରିକ୍ୱେଷ୍ଟ କରୁଛେଁ, ଆସୁନ୍ ଦଣ୍ଡକେ ଏନ୍ଜୟ କର୍ମା, ମଜା ମଜଲିସ୍ କର୍ମା। ଆଜି ଆମର ବିଏମପୁରରେ ଯେନ୍ଟା କି ଆମର କଣ୍ଟାକ୍ଟ ଯିଏ ଆମର ହଉଛନ୍ ଭଗବାନ ଭାଇ, ତାଙ୍କର କଣ୍ଟାକ୍ଟରେ ଆମେ ଯାଉଛୁ। ଆଜି ଝାରକୁମୁଡ଼ାର ପ୍ରୋଗ୍ରାମ ହେବା। ଆର୍ ଆମର କେଶବ ମାଷ୍ଟର, ଆମର ଯେନ୍ଟା କି ମାଷ୍ଟର, ଯେନ୍ଟା ଆମର ଫେମସ୍ ମାଷ୍ଟର, ସେ ଆଜ୍ଞା କାଣା କାଣା ପଦେ କହେବେ, ଟିକେ ଶୁନୁନ୍। ହାଏ, ହ୍ୟାଲୋ, ଦର୍ଶକ ବନ୍ଧୁ, ନମସ୍କାର। ଆଜି ଯାଉଛୁଁ ବିଏମପୁର। କାଲି ଥିଲା ଆମର ପ୍ରୋଗ୍ରାମ ଅତାବିରା ପାଖେ, କୁଲୁଣ୍ଡା। ଆରୁ ଆସୁନ୍, ମଜା ମଜଲିସ୍ କର୍ମା। ପ୍ରୋଗ୍ରାମ ବହୁତ ବଢ଼ିଆ ହେବା ବୋଲି ଆଶା ଲାଗୁଛେ। ଆପଣମାନେ ଦର୍ଶକମାନେ ଯେନ୍ ଆଖେ ପାଖେ ଯେତ୍କି ବି ଅଛନ୍, ଆଉ ସମସ୍ତେ ଆସୁନ୍। 3 ବେଲିଆ ପ୍ରୋଗ୍ରାମ, ବହୁତ ମଜା ଲାଗ୍ବା। ଆର୍ ଆମର ବୋଜି ଭାଇ କିଛି କହିବେ। ହ୍ୟାଲୋ ଆଜ୍ଞା, ସମସ୍ତଙ୍କୁ ନମସ୍କାର। ମୁଇଁ ଆଶା କରୁଛି ସମସ୍ତେ ଭଲ୍ ଥିବେ ବୋଲି। ଆମେ ଆଜି ଆମର ବିଏମପୁରରେ ଝାରକୁଣ୍ଡାରେ ପ୍ରୋଗ୍ରାମ ଅଛି। ଆମର ଗୁଟେ ଖାସ୍ ଲୋକ୍ ଅଛନ୍, ଯେନ୍ କି ଜଲ୍ଦି ପଲେଇ ଆସ, 3 ବେଳେ ପ୍ରୋଗ୍ରାମ ଅଛି, ଜଲ୍ଦି ଜଲ୍ଦି ପଲେଇ ଆଇବେ। ଆମେ 10:30, 11 ବଜେ ପ୍ରୋଗ୍ରାମ କରମୁ, ଷ୍ଟାର୍ଟ କରମୁ। ଆଉ ସମସ୍ତେ ଆସୁନ୍, ଏନ୍ଜୟ କରମୁ। ଆମର ଫ୍ରେଣ୍ଡ ମାନେ, ଆମର ସାଙ୍ଗ ମାନେ ସମସ୍ତେ ପଳେଇ ଆସ। ଆଉ ଆମେ ଆମର ରନ୍‌କେ ଉପଭୋଗ କର୍ମା। ଆମର ଟାସା ବାଲା କିଛି କହିବେ? ଆମର ନିଶାନ ବାଲା କିଛି ଦି ପଦ କହିବେ। ହ୍ୟାଲୋ, ଦର୍ଶକ ବନ୍ଧୁ ନମସ୍କାର। ଆଉ ଆମେ ଯାଉଛୁ ଆଜି ବୀରମହାରାଜପୁର ଝାରକୁମୁଡ଼ା। ଆଉ ଆସୁନ୍, ଆଜି ଏସ୍ କର୍ମା, ମସ୍ତ କର୍ମା, ମସ୍ତି କର୍ମା, ପୁରା ଖୁସିରେ ଏନ୍ଜୟ କର୍ମା। ଆଜି ଦିନ ବେଲର ପ୍ରୋଗ୍ରାମ ଫେର୍ ଆର୍ ଟିକେ ବି ମଜା ଲାଗ୍ବା। ଆଜି ମସ୍ତ ଲାଗ୍ବା ପୁରା। ଆଜି ଲିସାନ ଟିଙ୍କୋଡ଼ କୋଡ଼, ଟିଙ୍କୋଡ଼ କୋଡ଼, ଟିଚିଂ ଟିଚିଂ ଟମ୍ଭାସ ବଲବା ଆଜି। ଆଜି ପକ୍କା ହେନ୍ତା ବଲବା। ଆସୁନ୍ ଆଜ୍ଞା, ନମସ୍କାର। ଠିକ୍ ଅଛି, ମୋର୍ ଫ୍ରେଣ୍ଡ ମାନେ ସମସ୍ତେ ଆସୁନ୍, ଲିପ୍ସୁ ପଲେଇ ଆସବେ ଜଲ୍ଦି। ଆର୍ ଦେଉଲକୁଣ୍ଡାର ଆମର୍ ଫ୍ରେଣ୍ଡ ମାନେ ଯେତେ ଅଛନ୍, ସାଙ୍ଗ ମାନେ ଯେତେ ଅଛନ୍, ସମସ୍ତେ ଆସ। ଆଉ ଆମର୍ ଶାନ୍ତନୁ କାଣା କାଣା ଟିକେ ଦୁଇ ପଦ କହେବେ ବୋଲି ମୁଇଁ ଆଶା ହ୍ୟାଲୋ, ପ୍ରିୟ ଦର୍ଶକ ବନ୍ଧୁ, ନମସ୍କାର। ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ମା ବିନ୍ଧ୍ୟବାସିନୀ। ସମସ୍ତେ ଭଲ୍ ଅଛନ୍ ବୋଲି ମୁଇଁ ଆଶା କରୁଛେଁ। ଆଜି ଆସୁନ୍, ଆମର ବିଏମପୁର ପ୍ରୋଗ୍ରାମ ଅଛେ, ଆସୁନ୍, ଏନ୍ଜୟ କର୍ମା, ମସ୍ତି କର୍ମା, କମେଡି କର୍ମା, ଫୁଲ୍ ଏଣ୍ଟରଟେନମେଣ୍ଟ ହେବା। ଆର୍ କାଣା କହିବି, ଆମର ଦେଖୁନ୍, ଆମର ମଠ କାଣା ଗୋଟେ କହେବେ, ତାକର ଢୋଲଟା ଆଜି କେନ୍ତା ବାଜବା ଯେ କହେବେ। ଆଜି ଆସୁନ୍, ଆମର ଯେନ୍ଟା କି ପ୍ରୋଗ୍ରାମ ଥିଲା, ଅତାବିରା ଗୁଡ଼ଗୁଡ଼ା ପାଖେ ଆମର କୁଲୁଣ୍ଡାରେ ପ୍ରୋଗ୍ରାମ ଥିଲା। ଆଜି ଯେନ୍ଟା ଅଛେ, ବିଏମପୁର ପାଖେ ଝାରକୁମୁଡ଼ାରେ। ଆସୁ, ଏନ୍ଜୟ କର୍ମା, ମସ୍ତି କର୍ମା। ଦିନ ବେଲି ପ୍ରୋଗ୍ରାମ ଅଛେ, ଦିନର 11 ବଜେ ପ୍ରୋଗ୍ରାମ ଷ୍ଟାର୍ଟ କର୍ମା। ଆର୍ ଯେନ୍ଟା କି ଆମର ବଡ଼ ଫ୍ୟାନ୍ ଅଛେ ଭଗବାନ ଦାଦା, ଆସୁନ୍ ଆଜି ଏନ୍ଜୟ କର୍ମା, ମସ୍ତି କର୍ମା, ଧୁମଧାମ ପ୍ରୋଗ୍ରାମ କର୍ମା। ନମସ୍କାର ଦର୍ଶକ। ଢୋଲ କେନ୍ତା ବାଜବା କହି ତ ଟିକେ। ହଁ, ଆଜି ଯାହା ଯୋଡ଼ୁ ତାକ ତାକ ଯୋଡ଼ୁ ବଲବା। ଆରେ ବାବା ରେ। ହଉ, ଆସୁନ୍ ଦର୍ଶକ ବନ୍ଧୁ, ଏନ୍ଜୟ କର୍ମା ଆଉ। ଜଲ୍ଦି ପଲେଇ ଆଇବେ ଆଜ୍ଞା, ମୁଇଁ ରଖୁଛେ। ଆମର ଦିନ ବେଲେ ପ୍ରୋଗ୍ରାମ ହେବା, ଆପଣଙ୍କୁ ଅନୁରୋଧ, ବହୁତ ଜଲ୍ଦି ଯଥାଶୀଘ୍ର ସମସ୍ତେ ଉପସ୍ଥିତ ରହୁନ୍। ଜୟ ମା।